Hello guys, welcome to my new vlog video. ଆରୁ ବହୁତ ଦିନ ପରେ ଆଜି ଗୋଟେ ଭ୍ଲଗ୍ ବନାବାର୍ ଲାଗି ବାହାରଲୁ। ଥୁଆମୂଲ ରାମପୁର ଶୁଣିଥିବେ, କଳାହାଣ୍ଡି ଡିଷ୍ଟ୍ରିକ୍ଟର ଥୁଆମୂଲ ରାମପୁର ବ୍ଲକରେ ଆମେ ବୁଲି ଯାଉଛୁ, ଯେନ୍ଟା କି ଗୋଟେ ସିନେରୀ ଅଛେ, ତାହାକେ କହେସନ୍ କାଣା? ଲଣ୍ଡା, ସରି। ହେଲୋ ପଏଣ୍ଟ। ହେଲୋ ପଏଣ୍ଟ କହେସନ୍, ହେଲୋ ପଏଣ୍ଟ କହେସନ୍। ତ ଆମେ ସେ ହେଲୋ ପଏଣ୍ଟକୁ ବୁଲି ଯାଉଛୁ। ଆର୍ ଦେଖମା ସେନୁ ନଜାରା କେନ୍ତା ଅଛେ। ଚାଲନ୍ ଆଗକେ ବାଟକେ ଯିମା। ତ ଏବେ ଗାଡ଼ି ଷ୍ଟାର୍ଟ କରମୁ, ଯିମା। କେନ୍ତା ଲାଗ୍ବା? ଖରା ତ ବହୁତ ହଉଛେ, କାଣା କର୍ମା? ଚାଲ୍ ବସ୍, ଯିମା। ବୁଝିଲ? ଯିମା। ତ ଗାଇସ୍, ଆମର କ୍ୟାମେରା ବାଲା ବି ପୁରା ନାଇଁ ନା, କ୍ୟାମେରା ବାଲା ତ ଏକ ନମ୍ବର ଅଛନ୍ ନା। ଆଜି ଯିମା ବୁଲବା, କେନ୍ତା ଲାଗ୍ବା ଯେ ଆମର ହେଲୋ ପଏଣ୍ଟ। ହେଲୋ ପଏଣ୍ଟ ବୋଲେ ସବୁ ଟାୱାର ଲାଗ୍ସି ନା, ସବୁ ଏଟା ଲାଗ୍ସି, ନେଟୱାର୍କ ଦେସି, ହେଥିର୍ ଲାଗି ହେଲୋ ପଏଣ୍ଟ କହେସନ୍। ଚାଲୁନ୍ ସେନ ବୁଲି ଯିମା। ହ୍ୟାଲୋ ଗାଇସ୍। ଆମର ଗାଁନୁ କେତେ, 30 କିଲୋମିଟର ହେସି। ତ ଚାଲୁନ୍ ଦେଖମା ସେଆଡ଼େ ଟିକେ। ତ ଆମେ ଏବେ ବାହାରନୁ ଆମ ସାଇସୁର୍ନିନୁ। ଏବେ ଯିମୁ, ବେସିକାଲି ତ ଇନୁ ସାଇସୁର୍ନିନୁ TH Rampur ଯେନ୍ ହେଲୋ ପଏଣ୍ଟ ବୁଲି ଯିବାକେ ଯାଉଛୁଁ, ହେନ ଆକ୍ଚୁଆଲି ମିନିମମ୍ ବି ହେଇଯିବା 36, 37 କିଲୋମିଟର। ତ ଗାଇଜ୍, ଇଟା ଏବେ ମେନ୍ ରୋଡ଼କେ ବାହାରବାର୍ ଲାଗି ବେଶୀ ସେ ବେଶୀ 200 ମିଟର ଖଣ୍ଡେ ଥିବା। ତ ଚାଲୋ, ଆମେ ମେନ୍ ରୋଡ଼କେ ବାହାରଲା ପରେ ଫିର୍ ସେ ଭିଡ଼ିଓ ବନାମା। ଗାଇଜ୍, ଆମର କ୍ୟାପ୍ ମାନେ ପଡ଼ି ଯାଇଛେ ମୋର୍ ସାଙ୍ଗରଟା, ତ ବହୁତ ସ୍ପିଡ୍ ନେ ତ ନାଇଁ ଯାଉଥାଇ, ଫିର୍ ବି ଟିକେ ପବନ ଟିକେ ବହୁତ ହେଇଯାଉଛେ, ହେତାର୍ ଲାଗି କ୍ୟାପ୍ ଟିକେ ପଡ଼ିଗଲା, ହେତାର୍ ଲାଗି ଆଣି ଯାଇଛନ୍। ମୋର୍ ରାଇଡର ଭାଇକେ ଟିକେ ଦେଖିଦିଅ, ତାଙ୍କର ଫେସ୍ ଟିକେ ହାଇ ଟିକେ କରିଦିଅ ବ୍ରୋ। ଟିକେ ବ୍ରେକ୍ ମାରିଦେଲେ ତ ପଡ଼ିଗଲା ଟୋପି। ଗାଇଜ୍, ପେଟ୍ରୋଲ ପନାପୁନି ସରିଗଲା, ଏବେ ବାହାରମୁ ଆମେ। ଆର୍ ଯିମା, ଯିମା କେଁ? ଦେଖମା କେତେ କିଲୋମିଟର ହଉଛେ, ଆମେ ସେନ ପହଞ୍ଚିଲେ ଏକା କହିଦେଇ ପାରମୁ କେତେ ପରଫେକ୍ଟଲି କେତେ କିଲୋମିଟର। ଦେଖିଲେ ହେଲେ କାଁ କରବ ଦା, ବ୍ରେକ୍ ନାଇଁ ଧରଲେ। ପହଞ୍ଚି ଗଲୁ ଆମେ ଗୁଣପୁରକେ, ଯେନ୍ଟା କି ଆମେ ପେଟ୍ରୋଲ ପମ୍ପ ନେ ଯାଇକିନା ପେଟ୍ରୋଲ ପନଲୁ। ଆଉରେ ଏଇଟା ହେଲା ଆମର କଳାହାଣ୍ଡି ଗୁଣପୁର, ଯେନ୍ଟା କି ଆମେ ବ୍ୟାକ୍ କ୍ୟାମେରା କରିକିନା ଦେଖେଇ ଦଉଛେଁ। ଇହାଦେ ପହଞ୍ଚି ଗଲୁ ଗୋପାଳପୁର। ଆର୍ ଶୁକ୍ରବାର ଏନ ବଜାର ଚାଲସି, ବଜାର ବୋଲେ ମାର୍କେଟ ଆୟ। ଏମି ପଇସା। ଫିର୍ ସେ ଟୋପରି ପଡ଼ିଗଲା, ଦେଖୁଛ କି ନାଇଁ? ଆରୁ ପେଟବା ଲାଗି ଆସୁଛେ, ବହୁତ ଖରା ହେଇଯାଉଛେ, ଦେଖୁଛ। ଆରୁ ଏ ବୀର ତ ଟୋପରି ଯେନ୍ ପାରଲେ ସେନ୍ ପକେଇ ଦଉଛେ। ଖୁବ୍ ସୋସ୍ ହଉଛେ ତ, ହେଥିର୍ ଲାଗି ଆମର ଭାଇ ଗୋଟେ ପାଣି ପିଉଛନ୍, ଦେଖ ଇଆଡ଼େ। ଫାଇନାଲି ଆମେ ରାମପୁର ତ ପହଞ୍ଚି ଗଲୁ। ଆରୁ ତ ଗାଇଜ୍, ଫାଇନାଲି ଆମେ ରାମପୁର ପହଞ୍ଚି ଗଲୁନ। ଏବେ ଆମେ ବାହାରୁଛୁଁ ହେଲୋ ପଏଣ୍ଟ ଲାଗି। ତ ହେଲୋ ପଏଣ୍ଟ ଲାଗି ଆମେ ରାମପୁର ଲଗେଇ କରି ଯିବାକେ ପଡ଼ବା। ରାମପୁରନୁ ମିନିମମ୍ ବି 5 କିଲୋମିଟର ହେବା। ତ ରାମପୁର ପହଞ୍ଚି ଗଲେ ବୋଲେ ରାସ୍ତା କ୍ଲିୟର ଅଛେ, ହେନ୍ତା କିଛି ଅସୁବିଧା ନାଇଁ। ଆପଣ ଯଦି ନାଇଁ ଜାଣବାର୍ ବୋଲେ କାହାକେ ପଚାରି ବି ଦେଇପାରନ୍ କି ରାମପୁରରୁ ହେଲୋ ପଏଣ୍ଟ କେନ୍ ଆଡ଼େ ଯିବେ ବୋଲେ କହିଦେବେ, ଆମର ଯେନ୍ ଆଡ଼େ କି କଲେଜ ଅଛେ। ତ କଲେଜ ରାସ୍ତା ଦେଇକିନା ଆମେ ହେଲୋ ପଏଣ୍ଟ ଯିମା। ଚାલો ଆଗକେ ଦେଖମା। ତ ଗାଇଜ୍, ଫାଇନାଲି ଆମେ ହେଲୋ ପଏଣ୍ଟ ଯିବା ଲାଗି ରୋଡ଼ ପହଞ୍ଚି ଗଲୁ। ତ ଏଇ ରୋଡ଼ ଆମେ ଯିବୁ। ତ ଇଆଡ଼େ ସ୍ୱାଗତ, ହେଲୋ ପଏଣ୍ଟ କସାବରା ଥୁଆମୂଳ ରାମପୁର। ତ ସ୍ୱାଗତ କରୁଛନ୍, ତ ସ୍ୱାଗତ, thank you, thank you, thank you. ଚାଲ, ଆଗକେ ଯିମା। ତ ଫାଇନାଲି ଗାଇଜ୍, ଆମେ ହେଲୋ ପଏଣ୍ଟର, ତମେ ତ ଦେଖି ଦେଇଥିବ, ମାନେ ସ୍ୱାଗତ କରୁଛନ୍ ଆମର ହେଲୋ ପଏଣ୍ଟ ବାସିନ୍ଦା, ସେମାନେ ପହଞ୍ଚି ଗଲୁନ। ଆରୁ ଏବେ ଅଛେ ଆମର 1 କିଲୋମିଟର ଖଣ୍ଡେ ପାଖାପାଖି। ତ ଆଗକେ ଚାଲ ଦେଖମା ହେଲୋ ପଏଣ୍ଟର ନଜାରା କେନ୍ତା ଅଛେ। ତ ଫାଇନାଲି ଗାଇଜ୍, ଆମେ ପହଞ୍ଚି ଗଲୁ ଆମର ହେଲୋ ପଏଣ୍ଟକେ। ତ ଗାଇଜ୍, ଫାଇନାଲି ପହଞ୍ଚି ଗଲୁ ଆମେ ହେଲୋ ପଏଣ୍ଟ। ଚାଲ ଦେଖମା ଇଆଡ଼େ। ଇଆଡ଼େ କେତେ ଗାଁ ଦିଶୁଛେ। ଏଟା ବାଡ଼ା ଲଗେଇଛନ୍, ଇଆଡ଼େ ଦେଖ। ତ ଗାଇସ୍, ଦେଖ କେନ୍ତା ଦିଶୁଛେ। ଆରୁ ଇଆଡ଼େ କେନ୍ ଗାଁ, କେନ୍ ଗାଁ ଯାଇଛେ ଯୋ ଦେଖବାର୍ ଲାଗି। ତ ଦେଖ, ନଜାରା ବହୁତ ସୁନ୍ଦର ଅଛେ। ଡର ବି ଲାଗୁଛେ ହୋ, ତଲେ ଦେଖ। क्या नज़ारा है यार। ଆଗରେ। ତ ଗାଇସ୍, ଆରୁ କେନ୍ତା ଲାଗଲା ଏଟା ବି କମେଣ୍ଟରେ ଟିକେ ଜଣାବ। ଆଉ ଦେଖ, ହେଆଡ଼େ ବି ଗୋଟେ ଭଲ୍ ସିନେରୀ ଅଛେ, ଯେନ୍ତା କି ପାହାଡ଼ ଅଛେ, ତ ହେନ ବି ଆମେ ବୁଲି ଯିମା। ତ ଗାଇସ୍, ଏବେ ଆମେ ଉପରକେ ଯାଉଛୁଁ, ପାହାଡ଼ ଉପରକେ। ପାହାଡ଼ ଉପରକେ ଗଲେ ବୋଲେ ଆମେ ଦେଖାମୁ ପୁରା ମସ୍ତ ନଜାରା। ତ ଚାଲୋ, ଇଟା ଆମର ପାହାଡ଼ ରାସ୍ତା, ଯେନ୍ଟା କି ଆମେ ଯିମୁ ଏବେ ଉପରକେ, ବହୁତ ଉପରକେ ଯିବାକେ ପଡ଼ବା। ओ, कितने दौड़ के आ रहा है भाई, जल्दी आओ यार। ଓକେ, ଗାଇସ୍, ଚାଲୋ ଆଜି ଦେଖମା କେନ୍ତା ଅଛେ ହେ ବଡ଼ ବଡ଼ ପାହାଡ଼ ତି। ओके गाइस, तो मिलते हैं पहाड़ों के ऊपर। ଫାଇନାଲି ପହଞ୍ଚି ଗଲୁ। ତ ଏନ ନଜାରା କେନ୍ତା ଅଛେ ଦେଖ, ଉପରେ ଯେନ୍ ବଡ଼ ପାହାଡ଼ ଦେଖୁଥିଲୁ, ସେ ପାହାଡ଼ ହଉଛେ ଏଟା। ଆମର ଥୁଆମୂଲ ରାମପୁର ହେଲୋ ପଏଣ୍ଟ କେନ୍ତା ଲାଗଲା, ଟିକେ କମେଣ୍ଟରେ ନିହାତି ଜଣାବେ। କମେଣ୍ଟ କରବ ବୋଲେ ଭଲ୍ ଲାଗବା। ଆରୁ କିଏ ଯଦି ବୁଲବାକେ ଚାହୁଁଛ ବୋଲେ ଆମକେ କଣ୍ଟାକ୍ଟ ନମ୍ବର ତଲେ ବି ଦିଆ, ଡେସ୍କ୍ରିପସନ୍ରେ ଦିଆ ହେବା, ଆମକେ କଣ୍ଟାକ୍ଟ କରିପାରନ୍। ଆରୁ ଥୁଆମୂଲ ରାମପୁରକେ କେନ୍ତା ଆସିହେବା ସେଟା ଆମେ ଜଣାବୁ ଆପଣମାନକେ। ତ ଦେଖନ୍, ଇଆଡ଼ର ନଜାରା କେନ୍ତା ଅଛେ ଦେଖ, ବହୁତ ସସ୍ ଲାଗୁଛେ, ପାନି ବି ସରିଗଲାନ। ଆରୁ ଦେଖ, ବ୍ୟାକ୍ କ୍ୟାମେରା କରିକି ଟିକେ ଦେଖାମୁ। ତ ଗାଇସ୍, ଫାଇନାଲି ଆମେ ବୁଲିକରି ଆସ୍ଲୁ ଉପରନୁ। ଆରୁ ଏବେ ଇଟା ଗୋଟେ ଅଛେ, ଇନକେ ଯିମା, ଆର୍ ଟିକେ ବୁଲମା, ତାପରେ ଘରକେ ପଲାମା। ତ ଚାଲୋ ନିଆଡ଼େ। गाइस, सही लग रहा है। ଏଟା ହଉଛେ ଗୋଟେ ସିନ୍। ଆରୁ ଇନୁ ବି ବହୁତ ଭଲ୍ ଦିଶୁଛେ ହେଲୋ ପଏଣ୍ଟ, ଦେଖୁଥିବ। କମେଣ୍ଟ ଟିକେ କରବ, ଆରୁ ସବସ୍କ୍ରାଇବ୍ କରବ ଚ୍ୟାନେଲ୍କେ, ଆର୍ ଲାଇକ୍, ସେୟାର ତ ଜବରଦାର କରବ ନା, ଯେନ୍ତା କି ଟିକେ ଭଲ୍ ଲାଗବା, ସବେ ଦେଖି ପାରବେ ଯେନ୍ତା। ତ ଗାଇସ୍, ଆଜି ଆମର ରାମପୁରର ହେଲୋ ପଏଣ୍ଟ ବୁଲି ଆସ୍ଲୁ, ଯେନ୍ତା କି ଆଜି ଜର୍ଣ୍ଣି ସରଲା, ଆରୁ ଏବେ ଆମେ ଘରକେ ଯିମୁ। ତ ସିନେରୀ ମାନେ କେନ୍ତା ଲାଗଲା ଟିକେ କମେଣ୍ଟ କରବେ, ଆରୁ ଲାଇକ୍ କରବେ, ସବସ୍କ୍ରାଇବ୍ ବି କରବେ। ଆରୁ ମୋର୍ ଇନଷ୍ଟାଗ୍ରାମ ବି ଅଛେ ଗାଇସ୍, ଯେନ୍ଟା କି ଭିଡ଼ିଓ ଆଜି ଏନଟା ବି ଗୋଟେ ଡାନ୍ସର କରାହେଇଛେ, ତ ଯାଇକରି ଲାଇକ୍ ଫଲୋ କରବେ। ମୋର୍ ଇନଷ୍ଟାଗ୍ରାମ ଯଦି ଡେସ୍କ୍ରିପସନ୍ରେ ଦିଆ ଅଛେ, ସେଟା ଦେଖି ଦେଖବ। ଲିଙ୍କ୍ ଯଦି ନି ସୋ କହୁଛେ ବୋଲେ ତଲେ ବି ଏନ ଦିଆଯାଉଛେ ଆମର ଫଣ୍ଟରେ, କୁମାର ତ୍ରିପତି। ତାପରେ ଆମର ଲକିର ଅଛେ। ଲକ୍ 13। ତାପରେ SK Rehan. ତ ଯାଇକରି ଟିକେ ଫଟାଫଟ ଫଲୋ ସବସ୍କ୍ରାଇବ୍ କରିଦେବ। ସବସ୍କ୍ରାଇବ୍ ବୋଲେ ୟୁଟ୍ୟୁବ୍ର ସବସ୍କ୍ରାଇବ୍ କରବ ଆରୁ ଇନଷ୍ଟାଗ୍ରାମର ଫଲୋ କରବ। ओके गाइस, मिलते हैं नेक्स्ट वीडियो में। Bye bye. ଇନଷ୍ଟାଗ୍ରାମର ନାଁ ମାନେ ନାଁ ବି ହଉଛେ ରୋ କୁମାର 4446 ଆରୁ ଲକ୍ 13। ଆରୁ 13।